ଜୁହାର, ଜୟ ମା ସମଲେଇ। କେନ୍ତା ଅଛନ୍ ଆପଣମାନେ? ଆଶା କରୁଛେଁ ଭଲରେ ଥିବେ। ଆମେ ବି ସମସ୍ତେ ବହୁତ ଭଲରେ ଅଛୁଁ। ଆମ ରୂପରଶ୍ମି ସମ୍ବଲପୁରୀ ବ୍ଲଗ୍କେ ଆପଣମାନଙ୍କୁ ବହୁତ ସାରା ୱେଲକମ୍। ତ ଫ୍ରେଣ୍ଡସ୍, କେନ୍ତା ଅଛନ୍ କମେଣ୍ଟସରେ ବତାବେ। ଆମେ ବି ବହୁତ ଭଲରେ ଅଛୁଁ। ଆଉ ଆଜି ହଉଛେ ଶନିବାର, ଆଉ ମୁଇଁ ଇଟା ଗାଧି ଗୁଧା କରି ରେଡ଼ି ହେଇଗଲିନ, ଚାହା ନାସ୍ତା ସରିଗଲାନ। ଆଜି ହେନ୍ତା ଆମେ କିଛି ନି ବନେଇ, ମାନେ ମୁରି ମୁରା ଥିଲା, ଭାଜି ଭୁଜା କରି ଖାଇ ଦେଇଛୁଁ, ପିଆଜ ପୁଜି ଦେଇକିରି। ବହୁତ ଦିନୁ ଲେସୁନ ପିଆଜ ଚାଲିଛେ ଇଟା, ହେଥିର୍ ଲାଗି ତ ଏଟା ଲେସୁନ ପିଆଜ ଦେଇକିରି ମୁରି ଖାଇଦେଲୁ, ଚା ମୁଢ଼ି ବିସ୍କୁଟ କରି। ଆଉ ଆଜି ନା ରନ୍ଧାବଢ଼ା କାଣା କର୍ମା, ଚାଲୁନ୍ ନା ଭିଡ଼ିଓଟେ ଦେଖାମି ମୁଇଁ ଆପଣମାନଙ୍କୁ। ଆଉ ଆଜି ଆମକେ ଗୁଟେ ଜାଗା ଯିବାର ଅଛେ ମତେ, ତ ଚାଲୁନ୍ ମୁଇଁ ରନ୍ଧାବଢ଼ା ଟିକେ ଜଲ୍ଦି କରିଦଉଛେଁ, ତାର୍ ବାଦ ଫିର୍ ମୁଇଁ ଆଗକେ ଭିଡ଼ିଓଟା କଣ୍ଟିନ୍ୟୁ କରମି। ଆଉ କାହିଁ ବାହାରଲି ଯେ ତାର୍ ବାଦ ଦେଖବେ ଆଗକେ। ଆଉ ଫାଷ୍ଟ ଯିମି ସେ ଜାଗାକେ ମୁଇଁ ଆଜି, ଆଉ ନି ଗଲେ ବି ନି ଚଲେ, ଯିବାର ଜରୁରୀ ହେ, ତ ହେଥିର୍ ଲାଗି ଜଲ୍ଦି ଟିକେ ରନ୍ଧାବଢ଼ା କରୁଛେଁ। ତ ଆଗକେ ମୁଇଁ କାରଣଟା ବତାମି କାଏଁଥିର୍ ଲାଗି ଯିମି ଯେ। ତ ରନ୍ଧାବଢ଼ା ଷ୍ଟାର୍ଟ କରିଦେଲିନ। ଇଟା ହଉଛେ ଭାତ୍, ଆଉ ଟିକେ ହେଲେ ହେଇଯିବା। ଆଉ ଆର ସାଇଡ୍ ଲଗେଇ ଦେଇଛେଁ ଦାଏଲ୍, ଇଟା ଦାଏଲ୍ ହଉଛେ ଦେଖୁନ୍, ଆଉ ଟିକେ ଫୁଟବା। ଜଷ୍ଟ ଇଟା ପରଝି ଦେଲି ଏଛେନ୍। ଆଉ ଆଜି ନା ଆମେ ଦାଏଲ୍, ମାନେ କଞ୍ଚା ମୁଗ୍ ଦାଏଲ୍ ଲଗେଇଛୁଁ, ଇଟା ରାନ୍ଧିଛୁଁ। ଆଉ କଞ୍ଚା ମୁଗ୍ ଦାଏଲ୍ ମାନେ ଜଷ୍ଟ ଟିକେ ଭାଜି ଦେଲି ଇଟା ଲାଲ୍ କରି। ଆଉ ଇଟା ଟମାଟର ଆଉ ଲେସୁନ୍ ଦେଇକିରି ପରଝି ଦେଇଛେଁ ଦେଖୁନ୍। ଦାଏଲ୍ ଇଟା ବହୁତ ଦିନୁ ମାନେ ଏନ୍ତା ଦାଏଲ୍ ନି ଖାଉଥିନୁ, ଖାଲି ପ୍ରାୟ ମୁଗ୍ ଦାଏଲ୍, ହେଥିର୍ ଲାଗି ଆଜି ଏନ୍ତା ଦାଏଲ୍ ରାନ୍ଧିଛୁଁ। ତ ଚାଲୁନ୍, କାଣା ବି ହଉ, ରନ୍ଧାବଢ଼ା ଜଲ୍ଦି ଜଲ୍ଦି କିଛି ବି କିଛି କରିଦେମା, ତାପରେ ଫେର୍ ବାହାରମି ମୁଇଁ ଏଛେନ୍। ତାରପରେ ଇଟା ମୁଇଁ ଉଇଲ୍ ଶାଗ୍ ରାନ୍ଧବି, ହେଥିର୍ ଲାଗି ଇଟା ସୁର୍ଷୋ ମିର୍ଚା ଦେଇକିରି ବରିକେ ମାନେ ଭାଜି ଦଉଛେଁ ଟିକେ, ଆଉ ଏଥି ଶାଗ୍କେ ଲଗେଇଦେମି। ତାପରେ ଉଇଲ୍ ଶାଗ୍ ଲଗେଇଦେଲିନ, ସନ୍ତୁଲି ହେବା କି, ତାପରେ ପଛେ ଟମାଟର ଦେଇଦେମି ଏଛେନ୍, ଆଉ ଟିକେ ଗଲା ପରେ ନୁନ୍ ବି ଦେଇଦେମି। ଟମାଟର ଦେଇ ସାରିଲା ପରେ ଟିକେ ଢାପିଦେମି ଏଛେନ୍, ଆଉ ହେଇଯିବା ଜଲ୍ଦି। ତାରପରେ ଫେର୍ ମୁଇଁ ମୁଡ୍ ମୁଡା କରିକିରି ରେଡ଼ି ହେମି। ତାପରେ ଇଟା ସନ୍ତୁଲି ବି ହେଇଗଲାନ, ଏଛେନ୍ ଟମାଟରଟା ଲଗେଇଦେମି। ତାପରେ ଇଟା ଟମାଟର ଦେଇ ସାରିଲି, ଆଉ ଏଛେନ୍ ଟିକେ ନୁନ୍ ଲଗେଇ ଦଉଛେଁ। ତାପରେ ଇଟା ହେଇଗଲା ଉଇଲ୍ ଶାଗ୍। ଏଛେନ୍ ମୁଇଁ ଯାଉଛେଁ ମୁଡ୍ ମୁଡା ଟିକେ କରିକିରି ରେଡ଼ି ହେମି, ତାପରେ ଫେର୍ ଯିମୁ, ନାନାକେ କହିଛେଁ। ବାହାରମୁ ଏଛେନ୍, ବାହାରଲା ପରେ ଫେର୍ ସେନ୍କେ ଗଲା ପରେ ମୁଇଁ ଭିଡ଼ିଓଟା କଣ୍ଟିନ୍ୟୁ କରମି। ଆଉ ମା କର୍ଲା କାଟୁଛନ୍ ଭାଜବାର୍ ଲାଗି, ବେଲେ ହେଥିର୍ ଲାଗି ମୁଇଁ ବାହାରି ଯିମି ଏଛେନ୍, ଫେର୍ ଆଇଲେ ରନ୍ଧାବଢ଼ା। ତ ଫ୍ରେଣ୍ଡସ୍, ମୁଇଁ ରେଡ଼ି ହେଇଗଲିନ, ମୁଡ୍ ମୁଡା କରି ପକାଲିନ ଏଛେନ୍, ଆଉ ଆମେ ବାହାରୁଛୁଁ। ଆଉ ସେନ୍କେ ଗଲା ପରେ ଫେର୍ ମୁଇଁ ଭିଡ଼ିଓଟା କଣ୍ଟିନ୍ୟୁ କରମି। ଆଉ ଚାଲୁନ୍ ଜାନ୍ମା ଫେର୍ କାଏଁଥିର୍ ଲାଗି ଆମେ ଯାଉଛୁଁ। ଆଜି ଫାଷ୍ଟ ଟାଇମ୍ ଯିବି। ତ ଫ୍ରେଣ୍ଡସ୍, ଆମେ ଆସିଗଲୁନ, ଚାଲି ଚାଲି ଆସିଛୁଁ। ଆଉ ଆମେ ନା ଆସିଛୁଁ ଅଙ୍ଗନବାଡ଼ିକେ। ଆଉ ଆମର୍ ପାଖେ ସେଣ୍ଟର ଥିଲା, ଅଙ୍ଗନବାଡ଼ିର ସେଣ୍ଟର, ତ ମା ଯାଉଥିଲେ ସବୁ ଆନି ଆସୁଥିଲେ ଯେ ଅଣ୍ଡା ଦେବେ, ତ ହେଥିର୍ ଲାଗି ଆନସି ଆସିଛେ ଏନ୍କେ। ଆଉ ସିଗ୍ନେଚର୍ କରବାର୍ ଅଛେ କହେଲେ ବେଲେ ହେଥିର୍ ଲାଗି ମୁଇଁ ଆସିଛେଁ। ଇଟା ଫାଷ୍ଟ ଟାଇମ୍ ଆସିଛେଁ ଏନ୍କେ, ନାଇଁହେଲେ ମା ଯାଉଥିଲେ, ପାଖେ ଥିଲା। ଆଉ ଯେନ୍ ତିନିଟା ସେଣ୍ଟର ଅଛି, ଏନକା ସବୁ ହେଇଯାଇଛେ ଗୁଟେ ନେ, ତ ହେଥିର୍ ଲାଗି ମତେ ଆସବାର୍କେ ପଡ଼ଲା। ବେଲେ ଆଜି କହିଥିଲେ କାକି ଯିବ କହିକିରି, ତ ହେଥିର୍ ଲାଗି ମୁଇଁ ଆସିଛେଁ। ତ ଚାଲୁନ୍ ଫ୍ରେଣ୍ଡସ୍, ମୁଇଁ ଭିଡ଼ିଓଟାକେ କଣ୍ଟିନ୍ୟୁ କରୁଛେଁ, ଦେଖାମି ତିନିଟା ଯେନ୍ ନୂଆ ସେଣ୍ଟର ବନିଛେ। ତ ଫ୍ରେଣ୍ଡସ୍, ସେଣ୍ଟର ନିକେ ଆସିଗନୁ। ଫାଷ୍ଟ 4 ନମ୍ବର ସେଣ୍ଟର ନିକେ ଯାଉଁ, ତାପରେ 2 ନମ୍ବର କେ ଯିମା, ତାରପରେ ମଝିରେ ଆମର୍ କାମ୍ ଅଛେ, ତ ରିୟାନ୍ସି ବି ଥିବା, ହେଥିର୍ ଲାଗି ଲାଷ୍ଟ ଯିମା ସେନ୍କେ। ତାପରେ ଏଇଟା ଗୋଟେ ଦେଖ, ଫାଷ୍ଟ ଆମେ ଆସିଛୁଁ ଦେଖବାର୍ ଲାଗି, ଇଟା ରନ୍ଧା ଘର୍ ଦେଇଛନ୍। ଇଟା ହଉଛେ 4 ନମ୍ବର ସେଣ୍ଟର ଏ, ଆଉ ଭିତରକେ ଯିମା ଚାଲୁନ୍। ଦେଖୁନ୍, ଇଟା ହଉଛେ 4 ନମ୍ବର ସେଣ୍ଟର, ଆଉ ବସିଛନ୍ ତାଙ୍କର ଛୁଆମାନେ ବି ସମସ୍ତେ ଚେୟାରରେ ବସିଛନ୍। ଆଉ ମୁଇଁ ନା ଏନ୍କେ ଆଜି ଫାଷ୍ଟ ଆଇଛେଁ, ନାହେଲେ ମା ଆସୁଥିଲେ ନେବାର୍ ଲାଗି, ଆଉ ସିଗ୍ନେଚର୍ ଲଗାବା କହେଲେ, ହେଥିର୍ ଲାଗି ମୁଇଁ ପଲେଇ ଆସ୍ଲି। ଦେଖୁନ୍, ବହୁତ ସୁନ୍ଦର ସଜା ହେଇଛେ। ତାପରେ ଇଟା ଇ ସାଇଡ୍ରଟା 2 ନମ୍ବର ସେଣ୍ଟର ଏ, ଆଉ 1 ନମ୍ବରଟା ଦ୍ୱାରପାଲ ପଡ଼ାନେ ଅଛେ। ଇଟା 2 ନମ୍ବର ସେଣ୍ଟରକେ ଆସିଗଲୁ। ଦେଖୁନ୍, ଛୁଆମାନେ ଇଟା ବସିଛନ୍। ଆଉ ଆମରଟା 3 ନମ୍ବର ସେଣ୍ଟର ମଝିରେ କାମ ଅଛେ। ନାନୀ ଆଜି ନି ଆସି, ଏଇଟା ଛୁଆମାନେ ପଢୁଛନ୍। ତାପରେ ଯିମା, ଏଇଟା 3 ନମ୍ବର ସେଣ୍ଟର। ଫାଷ୍ଟ ଗଲା 4, ତାପରେ ଏଇଟା 2, ମଝିରେ 3 ନମ୍ବରଟା ଅଛେ, ଆଉ 1 ନମ୍ବରଟା ତ ଅଲଗାନେ ଅଛେ। ତ 3 ନମ୍ବରରେ ଆମର କାମ ଅଛେ, ଆଉ ଆମେ ରିୟାନ୍ସି ବି ଅଛେ, ବସିଛେ, ତ ସେ ନା ଦେଖିଲେ ଆଉ କାନ୍ଦବା, ଫେର୍ ମନ୍କେ ଆସ୍ବା କହିକିରି ମୁଇଁ ନି ଯାଇଥିଲି। ତ ଏଛେନ୍ ଯିମୁ ଆମେ, ଏଇଟା ଅଣ୍ଡା ଉଣ୍ଡି ସବୁ ନେଇକିରି ଯିମୁ ଇନୁ। ତାରପରେ ଆସିଗଲୁ ଆମେ ଏଇଟା 3 ନମ୍ବର ସେଣ୍ଟର। ଦେଖୁନ୍, ରିୟାନ୍ସି ବି ଆସିଛେ। ଛୋଟ ଛୋଟ, ପୁରା ବହୁତ ଛୋଟ ଛୋଟ ଚେୟାର ମାନେ ଅଛେ, ଏଇଟା ଟେବୁଲ ମାନେ, ବହୁତ ସୁନ୍ଦର ଲାଗୁଛେ ଦେଖବାର୍ ଲାଗି। ଛୁଆମାନେ ବସିଛନ୍। ଆଉ ଏଇଟା ବି ଦେଖୁନ୍ କେନ୍ତା ସଜା ହେଇଛେ ଖେଲନା ମାନେ। ରିୟାନ୍ସି ବି ଆସିଗଲା ଦେ। ନି କର, ନି କର, ହେଟା ରଖିଦେ। ଆ ଦେଖ, ପେଟି ଖୁଲିନ ଦେଖ। ତାପରେ ଇଟା ଆମେ ନେଇକିରି ବାହାରଲୁନ ଅଛନ୍, ଘରକେ ଯାଉଛୁଁ। ଇଟା ଦେଖୁନ୍ ବନ୍ଦ ଏ, ବନ୍ଦର ଆର ସାଇଡ୍ ରାସ୍ତା ଅଛେ, ଆମେ ଇଟା ଏଇ ରାସ୍ତାରେ ଆଇଛୁଁ। ଇଟା ସେ ମନ୍ଦିର ଦିଶୁଛେ, ମହାଦେବ ମନ୍ଦିର। ତ ଫ୍ରେଣ୍ଡସ୍, ଘରକେ ଆସିଗଲୁନ ଆମେ। ଆଉ ଏଇଟା ମା କଲା ଭଜା ହେଇଛେ, ଭେଣ୍ଡି କାଟିକିରି ଏଇଟା ବସେଇ ଦେଇଛନ୍। ଭେଣ୍ଡି ଭଜା ଆମର ଆସବାରକେ, ମାନେ ଟିକେ ଡେରି ହେଇଯିବା ଭେଲେ କହିକିରି କରିଦେଲେନ। ଏଇଟା ଭେଣ୍ଡି ଭଜା ବସା ହେଇଛେ। କଲା ଭଜା ହେଇଛେ, ଆଉ ଏଇଟା ହଉଛେ ଭେଣ୍ଡି ଭଜା। ଆଉ ଟିକେ ପରେ ହେଇଯିବା ଭେଣ୍ଡି ଭଜା। ତ ଫ୍ରେଣ୍ଡସ୍, ଭିଡ଼ିଓଟା ମୁଇଁ ଇନେ ଏଣ୍ଡ କରମି, ଫିର୍ ଦେଖା ହେମା ଆମେ ଗୁଟେ ନୂଆ ଭିଡ଼ିଓରେ। ତ ଇନ ମୁଇଁ ଏଣ୍ଡ କଲି ଭିଡ଼ିଓ, ରହିଲି, ବାଏ ବାଏ।